କଥାରେ କାଏଁ ବୋଲି କହେସନ୍? କାଏଁ ବୋଲସନ୍ ପିଲା? ଆରେ ଉଲୁକା ପେଚାର ଗର୍ତ୍ତ ମଧ୍ୟେ ଘର, ସେ କାହୁଁ ଜାଣିବ ଗୁଣ। क्या बात! ଆରେ ଉଲୁକା ପେଚାର ଗର୍ତ୍ତ ମଧ୍ୟେ ଘର, ସେ କାହୁଁ ଜାଣିବ ଗୁଣ। ରାତ୍ର ଥାଇ କାକ ସ୍ନାନ ଯେ କରଇ, ଆହେ ରାତ୍ର ଥାଇ କାକ ସ୍ନାନ ଯେ କରଇ, କରଇ ବିଷ୍ଠା ଭୋଜନ ଗୋ ଦୂତିକେ। ଆମର ସେ ପଦମପୁର ରୋଡେ ଯାହାକି ଯେତେ ହେଟା ଖାଇବି। କୋ ଜୋରାରେ ଅଛି। ବାବୁ ଢୁଲିଆ, ସକାଲେ ବିଷ୍ଠା ଭୋଜନ ଲୋ ଦୂତିକେ, କିରା ହେଲା କାନେ ଶୁନ। ମୁଇଁ ବୋଲୁଥିଲି ବାବୁ ଢୁଲିଆ। ଶାନ୍ତି ନା ଟିକେ ଦୂତି ଘରେ ଯିବେ ହେଲେ ବୋ କଥାବାର୍ତ୍ତା କହିଦଉଁ। ଯେନ୍ଟା ନେବାର କଥା ନେବେ ବୋଲୁଥିଲି। କେତେ ଫୁଲେଇକରି କଥା ହେଲେ। ହେଁ? ହେଥିର୍ ଲାଗି କହେସନ୍, ଉଲୁକା ପେଚାର ଗର୍ତ୍ତ ମଧ୍ୟେ ଘର, ସେ କାହୁଁ ଜାଣିବ ଗୁଣ। ହେ ଗୁଣ ଚରିତ୍ର ତାକର ଯଦି ଥିଲେ ବାବୁ, କାଁ ହେଲା ଯେ ତିନି ସାଢ଼େ ତିନି ଡାକଲେ ଯାଏସି ବୁଆ ବୋଲତେ? ହେଁ? କିଛି ନି ଜାନଲା। ଅସୁବିଧା ନା ପଜିସନ ପଡ଼ିକରି ତ ଡାକିଛନ୍ ବୋଲବାର କଥା ତୁମେ। ଉଲୁକା ପେଚାର ଗର୍ତ୍ତ ମଧ୍ୟେ ଘର, ସେ କାହୁଁ ଜାଣିବ ଗୁଣ। ରାତ୍ର ଥାଇ କାକ ସ୍ନାନ ଯେ କରଇ, କରଇ ବିଷ୍ଠା ଭୋଜନ। ଉଲୁକା ପେଚା ହେଲା ବାବୁ, ହେ ବାନ୍ଦୁ ଚେରେ ଗୁଦୁକୁଡୁ। ହଁ, ସେ ବାନ୍ଦୁ। ହେ ଦିନ ସାରା ଜଙ୍ଗଲ ଭିତରେ ରହିଥିସି। ହଁ, ରାଏତ ହେଲା ବେଲେ ଆସିକରି ହେ ସ୍କୁଲ ପାଖର ଆମଡାହି ନେ ବସିକରି କେନ୍ତା କରବା ଆବାଜ? କରୁଥିସି। ରାତ୍ର ଥାଇ କାକ ସ୍ନାନ ଯେ କରିବି, ରାତ୍ରି 3 ବଜାନେ କୁଆ ଯଦି ଜୋରକେ କି ବନ୍ଧକେ ପେନ୍ ଗାଧି ଯିବା ହେଲେ ବି, ହେ କୋଇଲି ନାଇଁ ହେଇପାରେ। ହଁ, ହଁ। କୁଆ, କୁଆ ଏ। ବିଷ୍ଠା ଖାଇବାର ନି ଛାଡ଼େ। ବାଧ୍ୟ ହେଇକରି। ସେମାନେ ଇଟା। ଆଗୋ ୟାରେ ରେ ନିର୍ବୁଦ୍ଧିଆ, କରମ ଫଟା, ଜ୍ଞାନ ନାହିଁ କିରେ, ଘୁଷୁରି ପେଟାତି ଘୁଷୁରି ପେଟରେ ହୋଇଛୁ ଜାତ। ଆରେ ଇ ବିଦ୍ୟା ନ ପଢ଼ି ବିଦ୍ୟା କହୁଅଛୁ। ଆରେ ଉଲୁ, ଏ ତୁଇ ମଶାଣି ପଦାରେ ମଲୁ। ଉଲ୍ଲୁ ବୋଲୁଛନ୍, ଆମେ ତ ତହି ଆଣି ଉଲ୍ଲେ ଉଲ୍ଲେ। ମାମୁଁ ଗୋ, ଆରେ ରେ ନିର୍ବୁଦ୍ଧିଆ, କରମ ଫଟା, ଜ୍ଞାନ ନାହିଁ କିରେ, ଘୁଷୁରି ପେଟାତି ଘୁଷୁରି ପେଟରେ ହୋଇଛୁ ଜାତ। ଆରେ ବିଦ୍ୟା ନ ପଢ଼ି ବିଦ୍ୟା କହୁଅଛୁ। ଆରେ ଉଲୁ, ତୁଇ ମଶାଣି ପଦାରେ ମଲୁ। ଘୁଷରା ଦେଖିଛୁ ଗୋ? ନାଇଁ ଦେଖବାର ଗୋ, କେନ୍ତା ଦିଶସି ଗୋ? ହେ ଘୁଷରାକେ 5 ଲାଖ ଟଙ୍କା କାର୍ତି, ହଲଦୀ, ତେଲ, ଚନ୍ଦନ, ସ୍ନୋ ପାଉଡର ଧରି ଆର୍ ରସି ଟୁଟାତି ରସି ଗୁଟେ ଧରି କରି ଏନ୍ତି ନଉଥିବ ବୋଇଲେ ବି, ହେ ନାଲିକେ ଦେଖିଲେ ନାଇଁ ଛାଡ଼େ। କୁଦୁକ୍ ଡେଗି ଦେବା ତୋର କାରଣ ନାଲି। ନାଇଁ କହନ ଗୋ। ହେ ଟୁନ୍‌କେ ଦେଖ। ଏନ୍ତା ଇ ନାଲିର ଘୁଷରା ଦେଖ। ତୁମେ ପୁରା ଘୁଷୁରି ଭଳିଆ ଦିଶୁଛ। ଇ ମତେ ଦେଖ ଯେ ବାଖନୁଛେ ଯେ ତୁଇ ବାନ୍ଧୁଛେ ରେ। ତୁଇ ଗୁଁ ଖେଇ କୁଆ, ଯାର ସେବା ସେ ନାଇଁ କରବା। ଢୁଲିଆ। ଲାଗିଥିଲା ନା। ଆଗୋ ଇ ମାଙ୍କଡ଼ ଆଗରେ ସଭା ପାଏ କି ଗୋ ତାକୁ ଦେଲେ ଗୁଆ ପାନ। ଆର ଅତି ମୂର୍ଖ ଆଗେ ପଡ଼ିଲେ କି ହେବ ହେ ସାତ ଖଣ୍ଡ ରାମାୟଣ ଗୋ ମୋହନ। ମନ କର୍ଣ୍ଣ ଦେଇ ଶୁଣ। ବାବୁ ଢୁଲିଆ। ମାଙ୍କଡ଼ ଆଗରେ ଶୋଭା ପାଏ କି ଗୋ ତାକୁ ଦେଲେ ଗୁଆ ପାନ। ଅତି ମୂର୍ଖ ଆଗେ ପଡ଼ିଲେ କି ହେବ ସାତ ଖଣ୍ଡ ରାମାୟଣ। ହେ ଭଏଁସା ଆଗେ ପଢ଼ ପୁରାଣ, ଆର୍ ଭଏଁସା ହଲାଏ ଦୋନୋ କାନ। ହେ ଭଏଁସର ଆଗେ ଯିବୁ ପୁରାଣ ପଢ଼ୁ ଯେ ପୁରାଣ ବୁଝବା। ମୁଣି କେନ୍ତା ହଲାବା। ତେବେ ଢୁଲିଆ, ଆରେ ଅଳପ ଲୋକର ସ୍ୱଳ୍ପ ବୁଦ୍ଧି, ମନରେ କ୍ଷୀଣ ଗର୍ବିତା। ଏ ଖବରଦାର ଥିବା, ତୁଇ ଗରବ ନାଇଁ କର ବଲବୁ ମତେ, ମୁଇଁ ଗରବେନ୍ ନାଇଁ ସେ। ଅଳପ ଲୋକର ସ୍ୱଳ୍ପ ବୁଦ୍ଧି, ମନରେ କ୍ଷୀଣ ଗର୍ବିତା। ଏତେ ଗର୍ବ କରିକିରି ଦୂତୀ ଘରେ କହୁଛନ୍। କାଏଁ ବୋଲିକିରି କହୁଛନ୍? ଏ, ମୁଇଁ ତୋର ବାରି ଅହଙ୍କାରିଆ ନାଇଁ ସେ ଅହଙ୍କାର। ଆରେ ଅଳପ ଲୋକର ସ୍ୱଳ୍ପ ବୁଦ୍ଧି, ମନରେ କ୍ଷୀଣ ଗର୍ବିତା। ଫୁଲେଇ ବେଙ୍ଗ ବୋଲୁଅଛୁ ସାରୁ ଗଛ ତଲେ। ଏ ଗୋ, ମତେ ଫୁଲେଇ ବେଙ୍ଗ ବୋଲୁଛେ ଯେ। ଇ ଫୁଲେଇ ବେଙ୍ଗ ବୋଲୁଅଛି ସାରୁ ଗଛ ତଲେ। ଧରିଅଛି କଳଛତା ଗୋ ଦୂତୀକେ, କହୁଛୁ ତୁଇ ବଡ଼ ବଡ଼ କଥା ଗୋ। ଅଳ୍ପକୁ ମଭ ଭକାନ୍ତି ଯେନ୍ଟା ନେ ବଲସନ୍। ଅଳ୍ପକୁ ମଭ ଭକାନ୍ତି, ଅଧା ଗରିଆ ପାଣି ନାଇଁ କେଁ? ହଏ, ହଏ। ଖଲକ ଖାଲକ କରୁଥିସି। ହଏ ଗୋ। ପିଲାଟା ବେଲେ ପୁରିଛେ ନା ଗୋ। ଆଉ ଯଦି ଫେର୍ ଯଦି ଥିବା, ପୂର୍ଣ୍ଣ କୁମ୍ଭ ଯଦି ଥିବା ବେଲେ କେବେ ବି ଆବାଜ ନାଇଁ ହୁଏ। ହଁ, ହଁ, ହଁ। ହେବା? ନାଇଁ ହୁଏ। ସେହିପରି ଅଳପ ଲୋକର ସ୍ୱଳ୍ପ ବୁଦ୍ଧି, ମନେ ରଖିଣ ଗର୍ବିତା। କେତେ ଗର୍ବ କରିକିରି କହୁଛନ୍ ଯେ, ଇ ଫୁଲେଇ ପେନ୍, ମୁଇଁ ସାରୁ ଗଛର ବୁନ୍ଦ ତଲେ ଅଷାଢ଼ ମାସେ ବିଲ୍ଡିଂ ଘରେ ଅଛେଁ। ମୋର୍ ଦେହି ଥି ତ କରା ବି ଟିକେ ନାଇଁ ପଡ଼ବାର୍, ଖରା ବି ନାଇଁ, ବର୍ଷା ବି ନାଇଁ ପଡ଼ବାର୍, ଏତେ ସୁବିଧାରେ ଅଛେଁ ବୋଲୁଛନ୍। ଦଶରା ମାସ ସରିଗଲା, ହଁ। ସାରୁ ପତର ମୁଡ଼ା ମୁଡ଼ି ହେଇକରି ଯଦି ସୁରକୁଟି ଗଲା, ବୋଇଲେ ହେ ଫୁଲେଇ ବେଙ୍ଗ ଥିବା ହେନେ? କେନକେ ଯିବା ବୋ? ହେଁ? ଅଷାଢ଼ ମାସ ହେଲା ବେଲେ ଓ ଆ, ଓ ଆ, ଓ ଆ କରି ଛେପକା। କେତେ ଦୂର ଯିବ ତୁମେ? ସେହିପରି ଲୋକ ତୁମେ। ହେଥିର୍ ଲାଗି ଶାସ୍ତ୍ର ଲେଖା ଅଛେ ଗୋ ମା। କାଣା? ସବୁ ଜୀବନ ପୋଷ ମାନସନ୍ ଲମ୍ ଲମ୍ ଲେନ୍। ସବୁ ଜିନିଷ। ଆର୍ ଦୁଇଟା ଜୀବନ ପୋଷ ନି ମାନସ୍, ଇ ମୁନୁଷ୍ ଆର୍ ବେଙ୍ଗ। ପୋଷ ନାଇଁ ମାନଥିଲେ। ତୁଇ ମୁନୁଷକେ ଏଡ଼େ ବଡ଼ ମେଲଛା କଟକରେ ଖୁଆବୁ ବେଲେ କାଲକେ ତତେ ଯିବାର ହେ, କାଣା ଦେଇଛୁ ଗୋ ବଲବା। ଆର୍ ଇ ବେଙ୍ଗକେ ଯେତେ ସେବା କରବୁ, ତୋର ହାତେ ମୁତି ଦେଇକରି ପଲେଇଯିବା। ସଜନୀ, क्या भमरा, क्या गोबरा, क्या संत का सिर। क्या भमरा, क्या गोबरा, क्या संत का सिर। पानी बूंद बूंद के बहती है ये गंगे का नीर। ढुलिया, क्या गोबरा, क्या भमरा। ଗୁଟେ ବୁନ୍ଧା ପାନି ଯଦି ପଡୁଛେ ତଲକେ, ବୋଇଲେ ଟିକେ ଖାଲ ହେବା। ହେବା। ଦୁଇ ବୁନ୍ଧା ଯଦି ପଡଲା ବେଲେ ଟିକେ ନାଲ ବୁହିବା। ଯିବା କି ନାଇଁ ଯିବା? ନାଲ ହେଇକରି ବାବୁ, ଜୋର ହେବା। ଜୋର ହେଇକରି ନଦୀ ହେବା। ନଦୀ ବନିକରି ସମୁଦ୍ର ବନବା। ହେଁ? क्या भमरा, क्या गोबरा, क्या संत का सिर, पानी बूंद बूंद के बहती है गंगे का नीर। ଇ ଭମର କିରା କାଇଁ ହେବ? ଆର୍ ତୁମେ ଗୋବର କିରା କାଇଁ ହେବ ଗୋ? ଦେ, ଦେ, ଗୋବର। ଖସି କିରା ଗୋ ଇଟା, ଗୋବର କିରା। ହେଥିର୍ ଲାଗି क्या भमरा, क्या गोबरा। ଭମର କିରା ଯଦି ଉଡ଼ବା, ଭୁଁ କରି ଆବାଜ ଯଦି କରବା ବେଲେ ବଗିଚାର ଫୁଲ ମାନେ ଥି ବସବା। କେନ୍ତା ଫୁଲ ଥି ବସବା? ଏନ୍ତା ଇ ଫୁଲ ମାନେ ଥି ବସବା। ଫେର୍ ରିଟର୍ନ ଘୁଚି ଆଇବା। ଫୁଲ ରସ ଖାଇ ଦେଇକରି ଘୁଚି ଆଇବା। ଆଉର ଯଦି ଗୋବର କିରା ଯଦି ଉଡ଼ବା ଭୁଁ କରି ବେଲେ, ମଗରା ଗୁତି ବସବା। ବେଶ, ସେ ବିଷ୍ଟା ନେ ବସବା। ଯେ କେଉଁ ଭାବ ପଛେ ଗୋବର କିରା ବି କଲିଆଟା, ଭମର କିରା ବି କଲିଆଟା। ବୋଇଲେ ତାର ଗୁଣ ଠିକ ନାଇଁ ନ। ଇ ଭମର କିରାର ବି ଛଅଟା ଗୋଡ଼ ଅଛେ। ଆଉ ଗୋବର କିରାର ବି ଛଅଟା ଗୋଡ଼ ଅଛେ। ହଁ। ଯଦି ଭମର କିରା ବନେ ସୁଇ ଝୁମରା ଲାଗୁଛେ ଆର୍ ଭୁଁ କଲେ ଏନ୍ତା ପିଟି ଦେଲେ ଢାକ୍ କରି ମରି ଯାଏ। ବାବୁ, ନାଇଁ ମରେ। ଗୋବର କିରା କେବେ ନାଇଁ ମରେ। ଭମର କିରା ତେଜ ଅଛେ। ଅଷାଢ଼ ମାସର ଖାଦ୍ୟ ନିକରେ ମାନେ। ତାର ଗୁଣୁ ଗୁଣୁ ଶବ୍ଦରେ କେତେ ମାଧୁର୍ଯ୍ୟ। ଇଆଡ଼େ ପର୍ବତ, ସେଆଡ଼େ ପର୍ବତ, ଇ ମଝିର ପର୍ବତେ ଶିକା। ଆଗୋ ଇଆଡ଼େ ପର୍ବତ, ସେଆଡ଼େ ପର୍ବତ, ଇ ମଝିର ପର୍ବତେ ଶିକା। ହେଁ? ଆଗୋ ତୋର আগର ଶୁନ। ପଚାରି ଆସିବୁ। আগର ଗୁରୁକେ। ଆଗୋ ତୋର আগର ଗୁରୁକୁ ପଚାରି ଆସିବୁ। ଆର୍ ବାଘକୁ ଛେକିଛି ମୂଷା ଗୋ ମୋହନ। ବାଘକୁ ଛେକିଛି ମୂଷା। ଆମେ ଦୁଇ ଭାଇ ଶିକା ନେ ବଲବ। ବୁଝଲ? ଶିକା ବେଲେ କେନ୍ତା ଲାଗ୍ସି କି ଜାନି ନା? ହେଁ? ପିଲାକେ ଏଛେନ୍ ଗୁଟେ କଥା ପଚରାମି, ଦେଖି ତା ଘଙ୍ଗ ଉଠିକି ଚାଲବା, କେନ୍ତା ଶିକା ଯେ ଦେଖୁଛି। ହଁ। ଏତେ ଲୁଇ ବସଲା ନ। ଇ କଥା ଟିକେ କହିଦେଲା କି ଏତେ ଲୁଇ ଗଲେ? ଆଗୋ ଇ ଭାଗବତ ମଧ୍ୟେ ଗୋବିନ୍ଦ, ଗୋବିନ୍ଦ ଗୋ, ଗୋବିନ୍ଦ ଲେଖିଲେ ତିନି। ଭାଗବତ ମଧ୍ୟେ ଗୋବିନ୍ଦ, ଗୋବିନ୍ଦ ଗୋ, ଗୋବିନ୍ଦ ଲେଖିଲେ ତିନି। ଏ ତିନି ଗୋବିନ୍ଦ ବୁଝାଇ କହେବ, ଏ ତିନି ଗୋବିନ୍ଦ ବୁଝାଇ କହେବ, ଶୁଣି ମିଶିବେ ଭାଇ ଭଉଣୀ କଲା କାହ୍ନୁ ଗୋ, ତେବେ ପ୍ରତେ ଯିବ ମନୁ। ତେବେ ପ୍ରତେ ଯିବ ମନୁ କଲା କାହ୍ନୁ ଗୋ, ତେବେ ପ୍ରତେ ଯିବ ମନୁ। ପିଲା ମୋର୍ ସଙ୍ଗେ ଟିକେ ଘା ଧରିଛେ, ଆରୁ ନେ ଗୋ ଦୂତୀ, ଘାକେ ଛଣେଇ ଦେ ବୋଲଛି। କାଁ କରବୁ, କାନ୍ଦି ଦିଥିତୁ, ନେଇ ପଚରା ମୁଏନି। କାନ୍ଦି ଦେମି? ହଁ, ଦୋର ଦୋର ଆଖି ପେନ୍ ବାହାରି ଯିବା, ଏନ୍ତା ପଚରେ ଥିତି ତତେ ଯେ। ମତେ? ହଁ। ବୁଆ କିଏ ଛେକଲା ଭଲ୍ ବାଟେ? ଯେନ୍ତା କେନ୍ତା ଘୋଙ୍ଗ ଉଠି ଚାଲିଥିତୁ। ସଜନୀ। କାଁ କାଣା ବାହାରି ଯେ କାଁ ବୋଲବେ ତତେ? ବେଲେ ଇହାଦେ ତୁମେ ଭାଗବତ ମତେ ଗୋବିନ୍ଦ, ଗୋବିନ୍ଦ, ଗୋବିନ୍ଦ ଅକ୍ଷର ତିନି, ଏ ତିନି ଗୋବିନ୍ଦ ବୁଝାଇ କହିବ ତୁମେ କା ନୀଳମଣି। ଭାଗବତେ କାନ୍ତି ଲାଗି ଗୋବିନ୍ଦ, ଗୋବିନ୍ଦ ତିନିଟା ଲେଖିଛି। ହଁ, ହଁ। ସେ ଗୋବିନ୍ଦ ମାନେ କିଏ କିଏ ଯଦି ବୁଝେଇ ଦେବ, ମୋର୍ ମନକେ ଯିବା, ବୋଲେ ଚେଷ୍ଟା କରି ଦେଖମା ନା ବୋ। ଇନେ ହରାମି ବୋଇଲେ ବୋଲ। ଓହୋ, ଇ ରାସ୍ତା ଖେଚସି ଯେ ବାବୁ ନି କା? ହଁ। ଠରିବେ ବୋଇଲେ। ହଁ। ଠରିବାର ପିଲା ନାଇଁ ସେ ଗୋ। ଯେନ୍ ଆଡ଼େ ଯା 12ଟା ରାସ୍ତା ଏବେ କିଏ ବନଉଛେ ଜାନସ? ଆମର ନବୀନ ବାବୁ ଘର ଘରକେ ରାସ୍ତା ବନଉଛେ। ହଁ, ହଁ। ଯେନ୍ ଆଡ଼ୁ କିନ୍ଦ୍ରି କରି ଯିବ ବୋଲେ ବଲାଙ୍ଗୀରେ ଖାଡ଼ା। ବଲାଙ୍ଗୀର ସେଣ୍ଟରଟା। ସେଣ୍ଟର ନେ। ବାବୁ ଢୁଲିଆ! ଦୂତୀ ଘରେ ପଚାରିଛନ୍ ଯେ, ଭାଗବତରେ ପ୍ରଥମ ପେଜରେ ଲେଖିଛନ୍। ଭାଗବତର ପ୍ରଥମ ପେଜରେ ଗୋବିନ୍ଦ, ଗୋବିନ୍ଦ, ଗୋବିନ୍ଦ। ଇ ତିନଟା ଗୋବିନ୍ଦ କିଏ କିଏ ବୋଇଲେ? ଗୁଟେ ଗୋବିନ୍ଦ ଲେଖିଥିଲେ ନାଇଁ ହେତା ଗୋ। ବୋଇଲେ ସେମାନେ ବୋଲୁଛନ୍ ଯେ ଗୋବିନ୍ଦ, ଗୋବିନ୍ଦ, ଗୋବିନ୍ଦ ପଦୁ ଝରୁଛି ମକରନ୍ଦ ଲେଖି ଦେଇଥିଲେ ହେଇଥିତା କି ନି ବୋଲୁଛନ୍। ହେଁ? ବୋଇଲେ ଭାଗବତରେ ତିନଟା ଗୋବିନ୍ଦ। ଗୋ ବୋଇଲେ ଶ୍ରେଷ୍ଠ। ଗୋ ଶବ୍ଦଟା ହେଲା ଶ୍ରେଷ୍ଠ ଶବ୍ଦ। ଆଉ ପି କହିଲେ ଇଂରାଜୀରେ ପକ୍ଷୀ। ହଁ, ହଁ। ପକ୍ଷୀ ମଧ୍ୟରେ ଶ୍ରେଷ୍ଠ ଥିଲେ ଢୁଲିଆ ଗରୁଡ଼। ଆମେ ଯେ ମିଟୁ ବୋଲଛୁଁ। ଓହୋ, ମିଟୁ, ତୁମର ଘରେ ଯେନ୍ ପୋଷୁଛ ଯେ। ଶ୍ରେଷ୍ଠ। ହଏ, ହଏ, ମିଟୁ ନି କେ? ହେ ମିଟୁ, ପକ୍ଷୀ ମଧ୍ୟରେ ଶ୍ରେଷ୍ଠ ମିଟୁ ନୁହେଁ। ଗରୁଡ଼। ପକ୍ଷୀ ମଧ୍ୟରେ ଶ୍ରେଷ୍ଠ ହେଲେ ଗରୁଡ଼। ଆଚ୍ଛା, ଆଚ୍ଛା। ଗରୁଡ଼କୁ ମଧ୍ୟ ଗୋଟିଏ ଗୋବିନ୍ଦ କହୁଛନ୍। ହଁ, ହଁ। ସିଏ ଗୋଟିଏ ଗୋବିନ୍ଦ। ଆଉ ଗୋଟିଏ ଗୋବିନ୍ଦ, ମାନ ଗୋବିନ୍ଦ ଦୁର୍ଯ୍ୟୋଧନ ରାଜା, ଯାହାର କି ପଦ୍ମନିଧି, ଶଙ୍ଖନିଧି, ବାମ କାନ୍ଧରେ ଲକ୍ଷ୍ମୀ ମଧ୍ୟ ବିରାଜମାନ କରିଥିଲେ। ଚାଲି ଯାଉଥିଲେ, ପଦ୍ମ ଫୁଲ ଫୁଟୁଥିଲା, ପଥରକେ ଯଦି ଛୁଇଁ ଦେବେ ବେଲେ ସୁବର୍ଣ୍ଣ ହଉଥିଲା। ହଁ। ସିଏ ମଧ୍ୟ ଗୋଟିଏ ଗୋବିନ୍ଦ। ଏ ବା ତୁଇ କାଁ ଯେ ତୁଇ ଡଣ୍ କରି ଆଉ ଗୋଟିଏ ଗୋବିନ୍ଦ ଦୂତୀ। ଆଚ୍ଛା, ଆଚ୍ଛା। ସ୍ୱୟଂ ନାରାୟଣ ନିଜେ। ହଁ, ହଁ। ବୋଇଲେ ତୁମେ କେନ୍ ଗୋବିନ୍ଦର କଥା କହୁଛ? ବାବୁ ଗୋ, ଭାଗବତେ କାଁଥିର୍ ଲାଗି ଗୋବିନ୍ଦ, ଗୋବିନ୍ଦ ପ୍ରଥମ ପେଜରେ ଲେଖି ଦେଇଛେ, ସେ ତିନଟା ଗୋବିନ୍ଦ କିଏ କିଏ ବୋଲି ତମକେ ପଚରଉଛେ। ତମେ ସ୍ୱୟଂ ନାରାୟଣ ପରେ ବାବୁ। ସଜନୀ। କହିଲେ କୁହାବା କିଏ ଗୋ? ହଏ, ହଏ। ଭାଗବତ ମଧେ ଗୋବିନ୍ଦ, ଗୋବିନ୍ଦ, ଗୋବିନ୍ଦ ଅକ୍ଷର ତିନି। ଏ ତିନି ଗୋବିନ୍ଦ ବୁଝାଇ ଦେଉଛି, ଶୁଣିବେ ପଣ୍ଡିତ ଭାଇ, ଶୁଣିବେ ପଣ୍ଡିତ ଭାଇ ଗୋ ସଜନୀ। ଗୋବିନ୍ଦ ଦେବି ବୁଝାଇ, ଏ ତିନି ଗୋବିନ୍ଦ ବୁଝାଇ କହିବି, ଶୁଣିବେ ପଣ୍ଡିତ ଭାଇ। ପ୍ରଥମ ଗୋବିନ୍ଦ ନିଜର ମାତା ପିତା, ଦ୍ୱିତୀୟ ଗୋବିନ୍ଦ ଗୁରୁ। ତୃତୀୟ ଗୋବିନ୍ଦ ବୁଝାଇ ଦେଉଛି ଶୂନ୍ୟକଳ୍ପ ମହାମେରୁ। କଳ୍ପବଟ ମହାମେରୁ ଲୋ ସଜନୀ, ନିଦାକଳ୍ପ ମହାମେରୁ। ଶୂନ୍ୟକଳ୍ପ ମହାମେରୁ ଲୋ ସଜନୀ, ଶୂନ୍ୟ ପୁଣ୍ୟକଳ୍ପ ମହାମେରୁ। ସଜନୀ, ଗୋବିନ୍ଦ ଯେନ୍ଟା ତିନଟା ବୋଲିଥିଲ, ପ୍ରଥମ ଗୋବିନ୍ଦ ନିଜର ମାତା ପିତା। ଆଚ୍ଛା, ଆଚ୍ଛା। ସର୍ବପ୍ରଥମରେ ନିଜର ମାର ବଚନରୁ ଆମେ କଥାବାର୍ତ୍ତା ଶିଖି ପାରିଛୁ। ହଏ, ହଏ। ମା ହେଲେ ପ୍ରଥମ ଗୁରୁ ବା ପ୍ରଥମ ଗୋବିନ୍ଦ। ଆଚ୍ଛା, ଆଚ୍ଛା। ଦ୍ୱିତୀୟ ଗୋବିନ୍ଦ ହେଲେ ଶିକ୍ଷା ଗୁରୁ। ଆଚ୍ଛା, ଆଚ୍ଛା। ଗୁରୁ ଆମକୁ ଯେନ୍ ଶିକ୍ଷା ଦେଇଛନ୍, ହଏ, ହଏ। ଆମେ ଯେନ୍ ଶିକ୍ଷା ଧରିକରି ଆସିଛୁ, ଏଇ ପେଣ୍ଡାଲରେ ଉପସ୍ଥିତ ହେଇଛୁ, ହଁ, ସିଏ ଗୁରୁ ହେଲେ ଦ୍ୱିତୀୟ ଗୋବିନ୍ଦ। ଆଚ୍ଛା, ଆଚ୍ଛା। ତୃତୀୟ ଗୋବିନ୍ଦ ହେଲେ ଶୂନ୍ୟ କଳ୍ପ ମହାମେରୁ। ହଏ, ହଏ। ବୋଇଲେ କାଣା ହେଇଥିଲା ଦୂତୀ ଦିନେ? ଦିନେ ଭୀମ ଭୋଇ ଏବଂ କାଳିଦାସଙ୍କ ମଧ୍ୟରେ ଗୋଟେ ଯୁକ୍ତି ଚାଲିଥିଲା। ଚାଲିଥିଲା। କାଏଁ ବୋଲି କରି? କାଏଁ ବୋଲିଥିଲେ? ଚାଲିଥିଲା। ବୋଇଲେ ଭୀମ ଭୋଇ ପଚାରଲେ ଆଚ୍ଛା, ଆଚ୍ଛା। କାଳିଦାସକେ, ହଁ, ହଁ। ହଏ ହେ କାଳିଦାସ, ହଁ। ତୁମେ ଭଗବାନକେ ଦେଖିଛ କେଁ? ଦେଖିଛ କେଁ? ଭୀମ ଭୋଇ ପଚାରଲେ କାଳିଦାସକେ, ତୁମେ ଭଗବାନକେ ଦେଖିଛ କେଁ? କାଳିଦାସ ବୋଇଲେ, ହଁ, ମୁଇଁ ଦେଖିଛେଁ। ଦେଖିଛେଁ। ଯଦି ଦେଖିଛ ବୋଇଲେ ତାଙ୍କର ବର୍ଣ୍ଣନା ଟିକେ କର। ଭଗବାନ କେନ୍ତା ଦିଶନ୍? କେନ୍ତା ବୋଇଲେ? ଦିଶୁଛନ୍ ବୋଇଲେ। ହଁ। ସେ ବୋଇଲେ, କାଳିଦାସ, ଶାନ୍ତାକାରଂ ଭୁଜଗଶୟନଂ ପଦ୍ମନାଭଂ ସୁରେଶ୍ୱରଂ ବିଶ୍ୱଧାରଂ ଗଗନ ସଦୃଶ ମେଘବର୍ଣ୍ଣଂ। ସଜନୀ, ହଁ। ମେଘରେ ଯେନ୍ତା, ଆକାଶରେ ଯେନ୍ତା ରଙ୍ଗ ଅଛି, ହଁ। ସେହିପରି ଭଗବାନ ନିଲିଆ ବୋଇଲେ। ହେଁ? ତାପରେ? ନୀଳବର୍ଣ୍ଣ ବୋଇଲେ ଭଗବାନ। ଆଚ୍ଛା, ଆଚ୍ଛା। ସେନୁ ଭୀମ ଭୋଇ କାଏଁ ବୋଲିକରି କାଟିଦେଲେ? ଚୋରକ କରି କାଟିଦେଲେ। ଭୀମ ଭୋଇ ହେନେ ପଦେ କାଟି ଦେଇଛନ୍। ଭଗବାନ ଲାଲ ନି ଦିଶେ, କଲା ନି ଦିଶେ, ନୀଲି ନି ଦିଶେ, ଶାଗୁଆ ନି ଦିଶେ କି ଧୋବ ନି ଦିଶେ। ଭଗବାନର ଇ ରୂପ ରେଖ ନାହିଁ ହେ, ଶୂନ୍ୟ ଦେହି ଅଛଉ ଦେହଇ। ସେନୁ ବୋଇଲେ, ରୂପ ରେଖ ନାହିଁ ହେ, ଶୂନ୍ୟ ଦେହି ଅଛଉ ଦେହଇ। ବାବୁ, ଭଗବାନ ରୂପରେ କି ରେଖ ନାହିଁ। ଭଗବାନ କଲା ନି ଦିଶନ୍, ଗୁରା ନି ଦିଶନ୍, ନିଲିଆ ନି ଦିଶନ୍। ହଁ। ଭଗବାନଙ୍କର ରୂପ ନାହିଁ କି ରେଖ ନାହିଁ ବୋଇଲେ। ଦିନେ ଗଙ୍ଗାଧର ମେହେର କାଏଁ ବୋଲିକରି ଲେଖିଛନ୍? କାଏଁ ବୋଇଲେ? ଆଗୋ ମାତା ପିତା ଠାରୁ ବଡ଼ ଦେବତା କେ ସରଗ ରାଇଜେ ନାହିଁ। ଆହା, ସରଗ ରାଇଜେ ନାହିଁ, ତୁଇ ସରଗ ରାଇଜେ ନାହିଁ। ତାଙ୍କରି ଆଶିଷ ସାହା ଏକା ସିନା ବିପଦୁ ତରିବା ପାଇଁ, ବିପଦୁ ତରିବା ପାଇଁ। ସଜନୀ, ନିଜର ମା ବାପା ଠାରୁ ପୃଥିବୀରେ ବଡ଼ ଦେବତା କିଏ ନାହିଁ। ଆଚ୍ଛା, ଆଚ୍ଛା। ସର୍ବଶ୍ରେଷ୍ଠ ହେଲା ନିଜର ମା ବାପା। ମା ବାପା। ତ ସଜନୀ, ହଁ, ହଁ। ବୋଇଲେ ହେଲା କେଁ ବୋଲୁଛେଁ। ଦୂତୀ, ଆଉ ପଦେ କହେମି। ହଁ, ହଁ, କହ ଗୋ ବାବୁ। ପକ୍ଷୀ ଉଡ଼ିଯାଏ ବୃକ୍ଷରୁ ତାର ଫଲ ସରିଲେ, ତାର ଫଲ ସରିଲେ। ଶିଷ୍ୟ ଭୁଲି ଯାଏ ଗୁରୁକୁ ତାର ବିଦ୍ୟା ସରିଲେ। ଗୋ ଦୂତୀ। ସ୍ତ୍ରୀ ଭୁଲି ଯାଏ ସ୍ୱାମୀକୁ ତାର ବୟସ ଗଲେ, ତାର ବୟସ ଗଲେ। ପୁତ୍ର ଭୁଲି ଯାଏ ତାକୁ ବିବାହ କଲେ। ଦର୍ଶକ ଭୁଲନ୍ତି ସଜନୀ ସରି। କହେଲ ଯେ କାଏଁଥିର୍ ଲାଗି ପକ୍ଷୀ ଉଡ଼ି ଗଲେ ତାର ଯେନ୍ଟା ଗାଇଛ ସେଟାକେ ବାହେବ ଫେର୍ ବଏଲ। ବାହେବାର ପଡ଼ବା ଫେର୍। ହଏ, ହଏ। ମାନେ ବୁଝାବାରକେ ପଡ଼ବା। ହଁ, ହଁ। ପକ୍ଷୀ ଉଡ଼ିଯାଏ ବୃକ୍ଷରୁ ତାର ଫଲ ସରିଲେ। କାଁ ହେଲା ଯେ ପକ୍ଷୀ ଫଲ୍ ଥିଲା ବେଲେ ଆସି ଆସି କରି କେଡ଼େ ସୁନ୍ଦର ଖାଉଥିସନ୍। ଅହରହ, 1 ମିନିଟ ବି ନାଇଁ କାଁ ଫୁରସତ ନାଇଁ। ସେ ଗଛେ ଯେନ୍ ମାୟା କି ଆତ ଯଦି ଥିଲା ବୋଇଲେ ସେ ଗଛେ ପକ୍ଷୀମାନେ ଅହରହ ଆସୁଥିଲେ। ଯଦି ଫଲ୍ ସରିଗଲେ ଗଛକେ ଦୁଇବାରା ନାଇଁ ଆସନ୍ ଗୋ ବାବୁ। ପକ୍ଷୀକେ ଦେଖବ ବେଲେ ବି ନାଇଁ। ପକ୍ଷୀ ଉଡ଼ିଯାଏ ବୃକ୍ଷରୁ ତାର ଫଳ ସରିଲେ। ସଜନୀ। ଶିଷ୍ୟ ଭୁଲିଯାଏ ଗୁରୁକୁ ତାର ବିଦ୍ୟା ସରିଲେ। ବାବୁ ଗୋ, ଆଜିକାଲି 1 କ୍ଲାସରୁ ଯଦି 5 କ୍ଲାସ ପତେ ଗୁଟେ ମାଷ୍ଟର ପଢ଼େଇଥିବା ପାଠ, ଆଜକାଲ ସେ ମାଷ୍ଟରକେ ନାଇଁ ପଚରାବାର ଲୋକ। କାଁ ହଉଛ, କାଁ କରୁଛନ୍? +2 ବିଏ କରିଦେଲା ବୋଇଲେ ଏ ବୁଢ଼ା ମୋବାଇଲ ଧରୁଛନ୍ ଓ ସାତଟା। ଆରେ? ମାନେ ମାଷ୍ଟର ଯୋଉଥିବା ଏନ୍ତା ପୁଲିଆତି ବସିଥିବେ ବେଲେ ଆଜ୍ଞା ନମସ୍କାର ନାଇଁ କରବାର। ଓହୋ, ନମସ୍କାରଟେ ମାନ୍ୟଟେ ନାଇଁ ବୋଲ। ମାଷ୍ଟର ଆଜ୍ଞା ଯଦି ପ୍ରଥମ ଶ୍ରେଣୀ ଯେନ୍ ମାକରକେ ମାନେ ବନେଇଛନ୍, ହଁ। ସେ ଆଜ୍ଞା ଯଦି ଯାଉଛନ୍ ରାସ୍ତାରେ ବେଲେ ମାନ୍ୟ ଟିକେ ନାଇଁ ବୋଲ। ସ୍ତ୍ରୀ ଭୁଲିଯାଏ ସ୍ୱାମୀକୁ ତାର ବୟସ ଗଲେ। ବୋଇଲେ କାଁ ହେଲା ଯେ ମା ବାପାକେ ଭୁଲି ଗଲେ ବୟସ ଗଲା କି? ବାବୁ ଗୋ, କହ। ଏନ୍ତା ଜୁଆନ ଥିବା ପତେ କେଡ଼େ ସୁନ୍ଦର, ଚାଲ ଗୋ ବଲାଙ୍ଗୀର ଦୁର୍ଗା ପୂଜା ଦେଖି ଯିମୁ। ମତେ ଲାଲ ବ୍ଲାଉଜ ଟିକେ ସିଲେଇ ଦବ ବେଲେ ଭିତରା ହଲିଆ ଗୋତି ହେଇକରି ସିଲେଇ ଦେବା। ସଜନୀ। କପଡ଼ା ଲତା କରିଦେବା, ସଜବାଜ କରି ଦେଖି ଯିବେ। ଗୁଟେ ଦିନ କାହା ଘରକେ ହଲ୍ ନେଇ କରିବି। ଘେନି ଦେବା। ଆଉ? ଆର୍ ଯଦି ବୁଢ଼ା ହେଇଗଲା ବୋଇଲେ? ତିନଟା ଗୋଡ଼େ ଠେଙ୍ଗା ଧରି ଆସଲା, ଦୁଇଟା ଗୋଡ଼ ଗୁଟେ ଠେଙ୍ଗା ଧରଲା, ଆର୍ ବୁଢ଼ୀ ଟିକେ ବନେ ମଜବୁତ ଅଛେ। ବୁଢ଼ା କେବକେ ମରତା ଯେ ଗୋ ମା, ଘରେ ଦୁଆରେ ହଗି ମରୁଛେ ବଲବା। ମାନେ ଗନ୍ଧି ଯାଉଛେ ବଲବା। ସ୍ତ୍ରୀ ଭୁଲିଯାଏ ସ୍ୱାମୀକୁ ତାର ବୟସ। ବୟସ ଗଲେ। ପୁତ୍ର ଭୁଲିଯାଏ ମାତା ପିତାକୁ ତାକୁ ବିବାହ କଲେ। କେଡ଼େ ସୁନ୍ଦର। ସଜନୀ। ଛୋଟ ବେଲୁ ସୁଖା ଜାଗାତି ମା ଜନ୍ମ କରିକିରି ଛୁଆକେ କଞ୍ଚା ଜାଗାନେ ମା ଶୁଇକିରି ସୁଖା ଜାଗାନେ ଶୋଉଛେ। ଆମକେ ଯଦି ରଖିଥିଲେ। ଛୁଆକେ ଯଦି ବଡ଼ ହେଲା, ପାଠ ସାଠ ପଢ଼ାଲେ, କାର କର୍ମେ ଥିଲେ ତ ଗୋ ହେନ୍ତା ଚାକିରି ବି କରବା, ନାଇଁ ତ ଛେଲ୍ ବି ଚରାବା, ଅନେକ କାମ ଅଛେ। ଏନ୍ତା ପିଲାକେ ଯଦି କିନ୍ ଦିନ ବିହା କରିଦେଲା, ଆଜକାଲ ପିଲାମାନେ ମା ବୁଆକେ ନାଇଁ ପଚରାବା। ବୋଇଲେ କାଏଁ ବଲବା ପ୍ରଥମେ ସେ? ହଁ, ହଁ। ହେ ବଡ଼ ଘରେ ତାଙ୍କର ଯେନ୍ ଗୁଟେ ବାପର ପୁଅ ମାନକେ, ହଁ। ପାଞ୍ଚଟା ବାପର ଝିଅ ମାନେ ଆସବେ। ଖେଲ କରିଦେସନ୍। ଛିନ ଛତ୍ର କରବାକେ ଚାହେସନ୍ ଦୂତୀ। ହଁ, ହଁ। ଆଉ ସେମାନେ ବଲବେ, ତୁମର ମା ଦେଖ, ତୁମର ମା ହେ ବଡ଼ ଘରେ ଦେଖ କାଟ ଦଉଛେ, ଆମର ଘରେ ଖଉଛନ୍, ଆର୍ ଛେନା ପାରୁଛନ୍, ହେ କାଠ କୁଟା ଆନିକରି ବଡ଼ ଘରେ ଦଉଛନ୍, ଆର୍ ଭତ୍ତା ଯେନ୍ ପାଉଛନ୍ ନାଇଁ କେଁ, ହେ ଭତ୍ତା ପାଇବାଟାକେ ବି ଦଉଛନ୍ ହେ ବଡ଼ ଘରକେ 100 ଟଙ୍କା ଗୁଟେ। ଆମ ଘରେ ଖଉଛନ୍, ଆମକେ ଟିକେ ବି ନାଇଁ ଦେବା। ସାନ ପିଲା ରିସା ହେଇଗଲା ବୋଇଲେ, ହେ ମା। ତଲର ଜମିନ ଦେବୁ ବେଲେ ମୋର ଘରେ ଖାଏବ। ପନ୍ତଲର ଡୁଲି ମୋର ଭାଗ ନେ ଯଦି ପଡ଼ବା ବେଲେ ଆମ ଘରେ ଖାଏବ, ନାଇଁ ହେଲେ ନାଇଁ। କେତେ ନିରାଶ କଥା ହେବା ସେତ୍କି ବେଲେ। ପୁତ୍ର ଭୁଲିଯାଏ ମାତା ପିତାକୁ ତାର ବିବାହ କଲେ। ଦର୍ଶକ ଭୁଲନ୍ତି ସଜନୀ ସରିଗଲେ ନାଟ। ଜନତା ଭୁଲନ୍ତି ଦୂତୀ ଗୋ ନେଇ ସାରିଲେ ଭୋଟ। ଏ ବୁଆ, ଭୋଟ ଦେବା ପତେ ତୋର ଗୋଡ଼ ହାତ କେ ଯେନ୍ତା ଓଲେ ହେବେ ଯେ ନାଇଁ କହ। ବୋଇଲେ ତୁମରଟା କାଁ ଛା? କରିଦେବି। ଏ ବୁଆ, ତୋତେ ନମସ୍କାର, ସାତ ଥର ଜୁହାର କରୁଥିଲି। ଛୁଆକେ ଦେଖିଲେ ନମସ୍କାର। ଛୁଆକେ ଦେଖିଲେ ଦେଖ, ନମସ୍କାର। ମୋର ଛାପ ଜାନୁଛ ତ? ଆଜ୍ଞା। ମୋରଟା ମଶାଲ ଛାପ। ଚାଲ ଯିମା, ଏ ମାଛଟେ ମାରବ। ଯଦି ଭୋଟ ଜିତଲା, ତୋତେ କାର୍ଡ ବନାସି, ତୋର ଘର ବନାସି। ଆଜ୍ଞା, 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 ଆମର ହେ ଗୁଟେ ଦିବାଲ ଧସକି ଗଲା। ଧସକି ଗଲାନ ଯେ। ରହ, ରହ, ଦେଖମା, ଆଉଛେ, ଅଲଗା ଗାଡ଼ି ଷ୍ଟାର୍ଟ କରବା, ଚାଲବା। ଚାଲ ଭାଇ। ସଜନୀ, ବୋଇଲେ ଶୁନ ତ। ଶୁଣୁଛେ ନା ଗୋ ବୁଆ। ଇ କଥାବାର୍ତ୍ତା ଧରିକରି ମୋର ମାଇ ଘରକେ ଟିକେ ଯ ଗୋ। ସଜନୀ, ଯ ଦୂତୀ। ନାଇଁ ଗୋ ବାବୁ, ମୁଇଁ ନାଇଁ। ନାଇଁ ଯ। ବାବୁ ଢୁଲିଆ, ଏତେ କଥା ବୁଝେଇ କରି ଦୂତୀ ଘରକେ କହି ଦେଖିଲି, ଫେର ବି ନାଇଁ ମାନୁଛନ୍। ଏତେ ଗାରିମା କରୁଛନ୍ ଦୂତୀ ଘରେ, ଦେଖ ତ। ଆମର ଦୂତୀ ଭଲେ କଥା ମାନସନ୍, ଭଗବାନ ଲାଇନ ଗୁଟେ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ତୁ ଦୂତୀ ସହି, ତୁମର ଆଦ୍ୟ ଜନ୍ମ କଥା ଦେବ ବୁଝାଇ। ଦୂତୀ, ଶ୍ରୀକୃଷ୍ଣ ବୋଲନ୍ତି ଗୋ ଦୂତୀ ସହି, ଗୋପପୁରେ ତୁମର ଆଦ୍ୟ ଜନ୍ମ କଥା ଦେବ ବୁଝାଇ। ତୁମର ମାତା ପିତା ନାମ ଗୋ ଅଟଇ କିସ, ତୁମର ସ୍ୱାମୀଙ୍କର ନାମ କର ପ୍ରକାଶ ଯେ ଶୁଣିବେ ସଭାର ଜନ। ଆଗୋ କେତୋଟି ପୁତ୍ର ଗୋ କହ ଠିକ ଠିକ। ଦୂତୀ ସହି ହେ ତୁମର ପୁତ୍ର ନାମ ଦେବ କହି। ହେଇଛ। ହଏ, ହଏ। ସର୍ବପ୍ରଥମରେ ତୁମର ମା ବାପାର ନାଁ କେଁ କେନା? କିଏ କିଏ ତୁମର ମା ବାପା? ତାଙ୍କର ନାଁ ମାନେ କେଁ କେନା? ତମକୁ ଜନ୍ମ ଯେତେବେଲେ କଲେ, ଛୁଆନୁ ଯେତେବେଲେ ବଡ଼ କରି କରି ଅଲଗା ଘରକେ ତମକେ ତ ବର ଖଞ୍ଜି କରି ଦେଇଥିବେ। ହଏ। ତୁମେ ତ ଘଏତା କରି ଯାଇଥିବ। ହଁ। ଯଦି ଘଏତା କରି ଯାଇଛ ବେଲେ, ହେ ତୁମର ଘଏତାର ନାଁ କେନା? କେଁ କେନା ହେଟା ବି କହବ। ତୁମ ଘରେ ଯଦି ଘଏତା ଯଦି ଅଛନ୍ ବେଲେ ତୁମ ଘରକେ ବାବୁ ନନୀ ହେଇଛେ କି ନାଇଁ ହେବାର? ଯଦି ବାବୁ ନନୀ ହେଇଛେ, ବାବୁ କେତେଟା, ନନୀ କେତେଟା? ତାଙ୍କର ନାଁ ମାନେ କେଁ କେନା? ସଜନୀ। ସବୁ କଥା କହେମି ଗୋ ବାବୁ। ଜାନଲା କେ କହେମି, ନାଇଁ ଜାନଲେ କାଁ କରମି? ପିଲାକେ ପରେ ଗୋ ଠେଙ୍ଗା ମୁଙ୍ଗା କରୁଥିଲ ତୁମେ। ତମେ ଠେଙ୍ଗା ହେଇଯିବ। ଯଦି ନାଇଁ କହେବ ବେଲେ ଦୂତୀ, ଉପରେ କିରି ମରବ। ନାଇଁ, ନାଇଁ, ଶାଢ଼ୀ ଖୋଲିଦେବ, ନାଇଲେ ଘଙ୍ଗ ହେଇଯିବ, ଯେନ୍ତା ନାଇଁ ହଉଥିଲ କାଁ? ଆମର ଧୋତି କେନ୍ତା? ବୋଇଲେ ଢୋଲ ଖୋଲ ଲଦି କରି ଯିମା ଗୋ। ଯେନ୍ତା କଥା ହଉଛେ। ଗୋଟେ ଆର୍ ପଛଆଡ଼େ ଲଦମୁ ଆର୍ ନା ମୁଁ। ଯେ ସବୁ କଥା କହିପାରମି, ଜାନଲା କି କହେମି ଗୋ? ଓ, ହୋ। ଗୁଟେ କଥା ବେଲେ ନାଇଁ କହେ। କେନ୍ କଥା? ଏକ ପର୍ଚି ବାନ୍ ସରିଗଲେ ତ ନାଇଁ କହେ ନା। କାଁ ହେଲା ଯେ ଗୋ? ଆମର ଘରର ଲୋକର ନାଁ ନାଇଁ ଧରେ। ହଏ ଗୋ, ମୋର ମନୁଷର ନାଁ ତ ନାଇଁ ଧରେ। ଓ, ତୁମର ଘଏତାର ନାଁ ନାଇଁ ଧର? ତମର ବାର ତମର ମନୁଷର ନାଁ ଧରସ। ଆମର ଆଡ଼େ ଝାକା ଝକ୍ ଚାଲିଛେ ଗୋ। କାଲି ତ, କାଲି ନାଇଁ, କାଲି ତ କଣ୍ଟାବାଞ୍ଜି ନାଚନୁ, ପରଦିନ ଦିନ ନାଚନୁ ଗୋ, ଜାମୁର ଝୁରି କି କାଣା ଅଛି। ଆମର ଆଡ଼େ ଯେ ମାଇକିନା ଟୋକାଲ ଲୋକ, ଆମର ଇ ବଲାଙ୍ଗୀର ଆଡ଼େ ନାଇଁ ଚଲେ। ବୋଇଲେ ସଜନୀ। ଆମର ଆଡ଼େ ଯେ ଯଦି ସ୍ୱାମୀର ନାଁକେ ଧରିଦେଲା ବୋଇଲେ, ବନ୍ଧ କି କୋଠାରକେ ନେସନ୍ ଟୋକାଲ ଲୋକେ। ଆର୍ କାଣା କରସନ୍? ଚିଆର ଧରିଆ କରି ବାଲକେ ଖୋରେ ଦେସନ୍ ଟଙ୍ଗ ଟଙ୍ଗା କରି। ହଁ, ହଁ, ହଁ। ଗୁଟେ ନି ଥି। ଆଚ୍ଛା, ଆଚ୍ଛା। ହଁ। ସାତଟା ଅଣ୍ଡା ଚପସନ୍, କୁକୁରା ଅଣ୍ଡା। ହଁ। ଆର ହଲଦି, ତେଲ, ମିର୍ଚା ଲଗାସନ୍, ଧନିଆ ପତି ଡାଲିକିରି ଅମଲେଟ ବନେଇକରି ଝାଡ଼ସନ୍। ଏତେ ଖରାପ କାମ କରୁଛନ୍। ଆରେ ଖରାପ କାମ କେ ଟଙ୍ଗ ସଜନୀ, ପ୍ରକୃତରେ ତୁମର ସ୍ୱାମୀର ନାଁ କହେବ, ଆଉ ତୁମର ମା ବାପାର ନାଁ କହେବ, ତୁମର ପୁଅ ଝିଅର ନାଁ କହେବ। ଆଗୋ ଇ ଦୂତୀ କା ବୋଇଲା ହେ ମୋହନ, ଆଗୋ କହୁଅଛି ମୋର ଆଦ୍ୟ ଜନମ। ଆଗୋ ଇ ଦୂତୀ କା ବୋଇଲା ହେ ମୋହନ, କହୁଅଛି ମୋର ଆଦ୍ୟ ଜନମ। ଆଗୋ ଇ ସ୍ୱର୍ଣ୍ଣ ସୀତା ଅଟେ ମୋହର ନାମ ଗୋ, ହେ ଲଙ୍କା ନଗରେ ଜନମ। ହେ ମୋହନ, ଏ ମୋର ଆଦ୍ୟ ଜନମ। ବାବୁ ଗୋ। ସଜନୀ। ଆଗୋ ଦୂତୀ କା ବୋଇଲେ ହେ ରଙ୍ଗାଧର, ବ୍ରଜପୁର ଅଟେ ମୋହର ଘର। ବୋଇଲେ ତୁମର ଘର ହେଲା ବ୍ରଜପୁର। ହଁ, ହଁ। ଆଗୋ ଇ ଦୂତୀ କା ବୋଇଲେ ହେ ରଙ୍ଗାଧର, ବ୍ରଜପୁର ଅଟେ ମୋହର ଘର। ଆଗୋ ଇ ସୁରେଶନ ପିତା ଗୋ ଗନ୍ଧର୍ବୀ ମୋ ମାତା। ବୋଇଲେ ସୁରେଶନ ପିତା ଇମା ଇ ସୁରେଶନ ପିତା ଗୋ ଗନ୍ଧର୍ବୀ ମୋ ମାତା। ହଁ, ହଁ। ଆର୍ ମୋ ନାମ ଅଟେ ଦୂତୀ କା ଚିରିପତି, ନୀଳସେନ ମୋର ପତି। ସଜନୀ। ଆଗୋ ଇ ଦେଖିଣ ମରିତି କରିଥିଲ ପ୍ରୀତି ଏକା ସେ ବୃନ୍ଦାବନରେ। ଆଗୋ ଇ ଦେଖିଣ ମରିତି କରିଥିଲ ପ୍ରୀତି ଗୋ ଏକା ସେ ବୃନ୍ଦାବନରେ। ଏ ମାଇ ଦୁଇଟି ସନ୍ତାନ ହୋଇଛି ଜନମ। ବାବୁ ଗୋ। ସଜନୀ। ଆଗୋ ଇ ଦୁଇଟି ସନ୍ତାନ ଗୋ ହୋଇଛି ଜନମ। ଆର୍ ଉଦ୍ଧବ ଯେ କଲ୍ୟ କାରଣ ଦରବଲା, ମତେ ହେଲା ଯୁଡ଼େ ପିଲା। ବୋଇଲେ ତମକୁ ଯୁଡ଼େ ପିଲା ହେଇଛନ୍। ମୋକେ ହେଲା ଦୁଇଟା ପିଲା ମୋକେ। ତ ମନୁଷ ପିଲାକେ ପିଲା। ସଜନୀ। ହେଲା ଦୁଇଟା ପିଲା ମୋକେ, ହେଲା ଦୁଇଟା ପିଲା। ଦୂତୀ। ଗଧବାର ଦିଶୁଛେ ଗୋ। ସଜନୀ। କହି। ଯଦି ତୋର ମନେ ପରତେ ନାହିଁ ଗୋ ବାବୁ, ଇ ଗୁପ୍ତ ଭାଗବତ ଦେଖିବ ଯାଇ। ଆଚ୍ଛା। ଆଗୋ ଇ ଯଦି ତୋର ମନେ ପରତେ ନାହିଁ, ହେ ଗୁପ୍ତ ଭାଗବତ ଦେଖିବୁ ଯାଇ। କେତେ ପୃଷ୍ଠା, କେତେ ଅଧ୍ୟାୟରେ ଅଛି? ଦେଖୁଛୁ? ହଁ, ପୁରା କହୁଛ ସଜନୀ। ମୁଇଁ ଯେନ୍ଟା ପଚାରସି ପୁରା କ୍ଲିୟର କ୍ଲିୟର ପରଛା, ଗୁଟା ଗୁଟା ପଚରାସି ଗୋ। ଆଗୋ ଯଦି ତୋର ମନେ ପରତେ ନାହିଁ ଗୋ, ଗୁପ୍ତ ଭାଗବତ ଦେଖିବ ଯାଇ। ବାବୁ ଗୋ, 11 ଅଧିଆ 72 ପୃଷ୍ଠା। ବୋଇଲେ ସେଠାରେ ଆଗୋ ଏ ପଦ ଖୋଜିଲେ ପାଇବ ସେଠାରେ। ଇ ଦଇତାରି ହେଲେ ଜୟଦେବଙ୍କ ତିଆରି ଦଇତାରି। ହେଲେ ଜୟଦେବଙ୍କ ତିଆରି ଦଇତାରି। ହେଲା କେ ଗୋ ବାବୁ? ବାବୁ ଢୁଲିଆ। ହେଲେ ତ କାନ୍ଦବା ଲାଗମା। ଯେନ୍ କଥା ମୁଇଁ ପଚରୁଛେଁ, ସେ କଥା ତ ସବୁ କହୁଛନ୍ ଗୋ। ଏଟା ଆମର ହେଁ? ହଁ, ସଜନୀ। ଥରେ ଥରେ ମାନ ଗୋ ଦୂତୀ। ମୁଇଁ ଯେନ୍ଟା ତମକୁ ଭୁଲ କଥା କହିଦେଲି ବେଲେ ବି କ୍ଷମା ଦିଅ ସଜନୀ। ମାଇ ଘରକେ ଟିକେ ଯ। ଯେନ୍ ମନ୍ଦିରକେ ଯେ ଯେନ୍ତା ବନେଇଥିସି ସଜନୀ, ତାଙ୍କର ଯେନ୍ତା ନାଁଟେ ରହେସି, ହେନ୍ତା ତୁମର ବି କିଛି ନାଁଟେ ଥିବା ଦୂତୀ। କଥା ମାନ ସଜନୀ। ମା ନା ଥିବା। ହଏ, ପୁତା। ଇ ଚୁରୁ ବାବୁ ଗୋ, ଇ ମୋର ସୁନା ପିଲା ରେ, ମିଛେ ରାଧା ରାଧା ବୋଲୁଛ। ସୁନା ପିଲା ମନ ମୋର ନେଇ ତ ମାନୁଛ, ଭାବ ବିନୋଦିଆ କାହ୍ନୁ କେତେ ନବରଙ୍ଗ ଜାଣିଛ। ସୁରୁ ବାବୁ ଗୋ, ମୋର ସୁନା ପିଲା ରେ, ମିଛେ ରାଧା ରାଧା ବୋଲୁଛ। ଆଗୋ ଇ ମୋର୍ ଗେଲା ଶ୍ୟାମ ନାଗର, କଅଁଲି ବୟସ ତୋର। ମଉଲି ଯିବ ଗୋ ବାବୁ କେତେ ସହରବର। ମୋର୍ ଗେଲା ଶ୍ୟାମ ନାଗର, କଅଁଲି ବୟସ ତୋର। ଇ ମଉଲି ଯିବ ଗୋ ବାବୁ କେତେ ସହରବର। କା ସାଙ୍ଗେ ସାଙ୍ଗ ହେଇ ଇ କଥା ଶିଖିଛ? ଫୁଲକେ ନେଇ ମୋର କାହ୍ନୁ କେଡ଼େ ଲାଡ଼େ ଗେଲେ ଝୁଲୁଛ। ସୁରୁ ବାବୁ ଗୋ, ମୋର ସୁନା ପିଲା ରେ, ମିଛେ ରାଧା ରାଧା ବୋଲୁଛ। ସଜନୀ। ଇ ମାଇ ନେଇ ଚାଖ ମୋହରା ପଲ, ମିଛେ ହେବ କଲବଲ। ଇ କଥା ଚାପର ଗରଲ ଶୁଣି କରିବ ହେ ଝାଲ। ହେ ନେଇ ଚାଖ ମୋହରା ପଲ, ମିଛେ ହେବ କଲବଲ। ଆରେ ଇ କଥା ଚାପର ଗରଲ ଶୁଣି କରିବ ହେ ଝାଲ। ଶୁଖି ଯାଉଅଛେ ହିଆ ରସିକ ରସିଆ। ଇ ଶ୍ୟାମୋଦର ହୃଷିକେଶ ତୁମେ ତ ସବୁ ଜାଣିଛ। ମୋର ସୁରୁ ବାବୁ ଗୋ, ମୋର ସୁନା ପିଲା ରେ, ମିଛେ ରାଧା ରାଧା ବୋଲୁଛ। ତେବେ ସଜନୀ। ବାବୁ ଗୋ, ଇ ତେବେ ମାଇ ଘରକେ ନାଇଁ କହ ପିଲା, ଇଟା ବନେ କଥା ତମେ ନାଇଁ କହ। ମୋର୍ ମାଇ ଘରକେ ଯ ଦୂତୀ। ସଜନୀ। ଓ! ବାବୁ ଢୁଲିଆ। ବୋଲ କାନ୍ଦିଆ। ଦୂତୀ ଘରକେ ଟିକେ ପଠେଇ ଦେଖୁଁ ବାବୁ। ଦେଖୁଁ ତ, ବୁଝେଇ ବୁଝା କରି ଦେଖୁଁ, କହି ଦେଖୁଁ। ତୁମେ ଯାଅ ଗୋ ସଜନୀ, ଦୂତୀ ମୋର ବୋଲ ମାନି। ଝଟତିରେ ଯା ମିତଣୀ, ଆଣ ସେ ପ୍ରାଣ ନନ୍ଦିନୀ। ନ ଗଲେ ମୁଁ ଗଲି ଲୋ ମରି ଦୂତୀ, ଆଣି ଦେ ଲୋ ଚନ୍ଦ୍ରବଦନୀ ଗୋ, ଆଣି ଦେ ଲୋ ସେ ନନ୍ଦିନୀ। ସଜନୀ, ଆଗୋ ଦେଖିଛି ଥରେ ଯମୁନା କୂଲେ, ଗାଧୁଥିଲା ଗୋ ଦୂତୀ ଗୋପୀଙ୍କ ମେଳେ। ଆଚ୍ଛା, ଆଚ୍ଛା। ତାର ରୂପ ଯୌବନ ଦେଖିଛି ଲୋ ଧନ, ନାଚି ଉଠେ ମୋ ଜୀବନ। ଯାଅ, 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 ସଜନୀ ଦୂତୀ, ଆଣି ଦେ ଲୋ ସେ ବିନୋଦିନୀ ଗୋ, ଆଣି ଦେ ଲୋ ଚନ୍ଦ୍ରବଦନୀ। ଆଗୋ ମନ ଭିତରେ ନା ଲେଖିଛେଁ ମୁଇଁ, ଯେତେ ଲିଭାଲେ ଲୋ ଦୂତୀ ଲିଭୁଛି ନାଇଁ। ବାବୁ ଢୁଲିଆ, ବନ ପଡ଼ଲେ ସଭେ ଜାନସନ୍, ମନ ପଡ଼ଲେ ନାଇଁ। ନାଇଁ। ମନର କଥା ମନ ଜାନୁଛେ ଗୋ ଦୂତୀ, କାହାକେ କହିମି? ନା ଲେଖିଛୁ। ହେଁ? ଯଦି ନେଇ ଲିମୁଛେ, ୱାରନେସ୍ ମାରି ଦେ। ହେଥିର୍ ଲାଗି ସଜନୀ, ଭଣା ଫୁଟି ଗଲେ ଖପରା, ଆଉ ମନ ଯଦି ଭାଙ୍ଗି ଯାଉଛି ବେଲେ ଚପରା। ଇ ମନର କଥା ନାଇଁ କହେବା, ଇ ମୋର୍ ମନ ଭିତରେ ସବୁବେଲେ ମୋର୍ ମାଇ ଘର କଥା ମତେ ମନେ ପଡୁଛେ ଦୂତୀ। ଆଗୋ ମନ ଭିତରେ ନା ଲେଖିଛେଁ ମୁଇଁ, ଯେତେ ଲିଭାଲେ ଲୋ ଦୂତୀ ଲିଭୁଛି ନାଇଁ। ଗୀତ ଲେଖିଛି ବିନୋଦ, ଯାଇ ଆଣ ଲୋ ତୁରିତ। ଗୀତ ଲେଖିଛି ବିନୋଦ, ଯାଇ ଆଣ ଲୋ ତୁରିତ। ଯାଅ, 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 ସଜନୀ ଦୂତୀ, ଆଣି ଦେ ଲୋ ସେ।